ସେ ତାର ଅନେକ ଦେଖବାର୍କେ ଆଉ ବହୁତ ଖରାପ ବି ହଉଛେ ଭାଇ। ଆଉ ଇଆଡ଼େ ଯେନ୍ ଯେନ୍ଟା ଅଛେ ଦେଖିଦଉଁ ଟିକେ ଟିକେ ସବୁକେ ମେନ୍ ମେନ୍ଟା। ଆଉ ପହନ ତ ଭାଇ ସେଟା ରହିଗଲା ଆମରଟା। ଦେଖ, ପହନ ବି ବହୁତ ଖତରା ହେଇଯାଏ ଭାଇ। ମତେ ଆସିକରି ଇ ଜାଗାରେ ବହୁତ ଭଲ ଲାଗଲା। ଏଡ଼େ ଏଡ଼େ ପଥର ଅଛେ କି ଭାଇ, କହେଲେ ତମକୁ ନି ସରେ, ଟେଙ୍ଗରା ପଥର ଯେନ୍ଟା କି କାଁତି। ଆଉ ଭୀମ ଇଦି ଗଲା ବାଟେ ପରେ ଲଦି ଦେଇଥିଲା। ଆଉ ତାକର ବହୁ କି ତାକର କିଏ ଗୁଟେ ଆସ୍ଲା ବେଲକେ ବାବା ମାନେ ପଛଆଡ଼େ ରହିସି, ତ ବାବା ମଠ ଟିକେ ପହଲା ଦେଖିଦଉଁ ବେଲେ ଇ ତାର ସେଇଠିରୁ ଟିକେ ପଛକେ ଅଛେ, ଚଲ ଯୋଉ। ବ୍ୟାକ୍ ଟୁ ନ୍ୟୁ ବ୍ଲଗ୍, ସ୍ୱାଗତ ଗୁଟେ ନ୍ୟୁ ବ୍ଲଗ୍ କେ ସାଥ। ଆଉ ମୁଇଁ ପହଞ୍ଚିଛେ ଟେଙ୍ଗରା ପଥର, ଆଉ ଟେଙ୍ଗରା ପଥର ରାସ୍ତା ଥି ଅଛେ ଭାଇ ଇହାଦେ। ଆରୁ ବର୍ତ୍ତମାନ ମୁଇଁ ବାହାରିଛେ ମୋର୍ ଗାଡ଼ି ସାଙ୍ଗେ, ଆଉ ମୋର୍ ବନି ହେଲମେଟ୍, ତମେ କହୁଥିଲ କି ବନି ହେଲମେଟ୍ ସାଙ୍ଗେ ଆନ ବୋଲିକରି, ଆଉ ବନି ହେଲମେଟ୍ ବର୍ତ୍ତମାନ ମୁଇଁ ଆନି ପକେଇଛେ। ଆରୁ ଇ ପାଟ୍ ଦି କାଡ଼େ ଭାଇ କହେମି କି ମୁଇଁ ଇ ପାଟ୍‌ରେ ଦେଖ ତମେ ମୋର୍ ବନି ହେଲମେଟ୍, ଇ ପାଟ୍ ଦି ମୁଇଁ ଭିଡିଓଟା ନି ଆନେ, ମୁଇଁ ଯେନ୍ଟା କି ଏଲି ରୁଡ଼ା ଏଲି ଗଲି ରିଆକ୍ସନ୍ ଭିଡିଓ ମାନେ ଯେନ୍ଟା ବି ସୁଟ୍ କରିଛେଁ, ଆନି ନି ପାରେ ଭାଇ। ବୋଲେ ମୁଇଁ ଗୁଟେ ଏଥିର୍ ଲାଗି ଗୁଟେ ଦୁସରା ଭିଡିଓ ବନାମି। ଆଉ ଚଲ ଇହାଦେ ଯିମା ଟେଙ୍ଗରା ପଥର, ଟେଙ୍ଗରା ପଥର ମୁଇଁ ପଲା ସାରିଛେ। ଆଉ ଡଙ୍ଗର ତ ଭାଇ ସବୁଆଡ଼େ ଅଛେ ଡଙ୍ଗର ତ। ଆଉ ଚାଲ ଟିକେ ଯିମା, ଦେଖମା ପହଲା କାଣା ହଉଛେ ଯେ। ହୋ ଭାଇ, ମୋର୍ ଭାଇ ଦୁହି ସାର୍ଟ ଦେଖ ଭାଇ, ସାର୍ଟ ହେଟା ପୁରା ଗୁଟେ ଦିଖୁଛେ। ଆରୁ ଇ ବ୍ଲଗ୍ ରେ ଭାଇ ବେଲେ ଚାଲ ଜଲଦି ଆମେ ଟେଙ୍ଗରା ପଥରକେ ଯାଉଁ, ମୁଇଁ ବାଟରେ ରହିଯାଇଛେଁ ଟିକେ। ବେଲେ ଟେଙ୍ଗରା ପଥର, ହେନ ପଥର ଟେକା ହେଇଛେ, ତିନିଟା ଚାରିଟା ଲେଖା ଟେକା ହେଇଛେ ଏନ୍ତା ଡଙ୍ଗର ଭିତରେ। ଆଉ ହେନ ଦେଖମା, ଆଉ କାଁ ରହସ୍ୟ କିଏ ଥିଲା, ପହନ କିଏ ରଖିଥିଲା, କିଏ କାଣା ଯେ ଜାନବାର୍ ବହୁତ କୋସିସ୍ କର୍ମା, କିଏ କେନ୍ତା ରଖିଥିଲା, କିଏ କାଣା କରିଥିଲା, ସବୁ କୋସିସ୍ କର୍ମା ଜାନବାର୍ କେ ହେସି ବିଷୟରେ। ଆଉ ହେଥିର୍ ଲାଗି ମୁଇଁ ପଲେଇ ଆଇଛେଁ ଘରୁ। ଇଦିର କମ୍ ସେ କମ୍ ରହେଲା ଆମକୁ 20-25 କିଲୋମିଟର ପଡ଼ିଯିବା ଆମର୍ ପଲସୁଆ ଗାଁନୁ। ଆଉ ଚାଲ ଜଲଦି ଟିକେ ଯାଉଁ ଟେଙ୍ଗରା ପଥର ଗାଁକେ ମାଡ଼ି ବସୁ। ତ ବର୍ତ୍ତମାନ ମୁଇଁ ପାଏନ୍ ପୁନା ଟିକେ ପିଇ ଦେସି, ତାପରେ ବାହାରମା। ଭାଇ, ତ ହେଲମେଟ୍ ଦି ଭାଇ ଲଗେଇ ଦେଇ ସାରିଛେଁ, ମୋର୍ ମୋବାଇଲ୍ କେ ସେଟ୍ କରିଦେଇଛେଁ, ମୁଁ ହେଲମେଟ୍ ଦି, ଓ ବାହାରମା ଇହାଦେ। ଭାଇ, ମୁଇଁ ତ ଘରୁ ପାଏନ୍ ଆନିକରି ଯାଇଥିଲି ଭାଇ। ଆଉ ଦେଖ ଭାଇ, ବୋତଲ ଦି। ମୋର୍ ମା କହିଛେ କି ଇନର୍ ସେନର୍ ପାଏନ୍ ନି ପିଇବୁ ବୋଲିକରି, ହେଥିରେ ମୁଇଁ ଘରୁ ଆନିକରି ଯାଇଥିଲି। ଭାଇ, ଚାଲ, ମୁଇଁ ହେଲମେଟ୍ କେ ପିନ୍ଧୁଛେଁ, ଯିମା। ଓ ଭାଇ ସାହେବ। ଓ ଭାଇ। ଭାଇ, ଟେଙ୍ଗରା ପଥରକେ ଆମେ ପ୍ରବେଶ କରୁ। ଟେଙ୍ଗରା ପଥର। ଇଟା ଟେଙ୍ଗରା ପଥର କେଁ ଯେ? ସେ ପଥର ମାନେ କେନ୍ ଅଛେ ବାବା? ସେ ପଥର ମାନେ? ହଁ। ଯେ ବାଇକ୍ ଯିବା? ହଁ। ବାଇକ୍ ଯିବା କି ନାଇଁ ଯାଇଥାନ୍? କେନ୍ ଦିଗରେ? ସେପଟେ ଗୋଟେ ରାସ୍ତା ଅଛି। ସେପଟରେ? ହଁ। ଉପରେ ଯାଇକିରି ଟାଙ୍ଗର ଦେଇକିରି ରାସ୍ତା ଅଛି। ନାଲିଟେ ପଡ଼ବା, ନାଲି ଦେଇକି ଏନ ଗାଡ଼ି ରଖିଦେବେ, ଆର୍ ଟିକେ ବାକି ଗୁଟେ ବାହାରି ଇଲେକ୍ଟ୍ରିକ୍ ନାଲି ଚଲା। ଓ, ହେନ୍ତା କେଁ? ଇଦି ଯିବାର ପଡ଼ବା ନି? ଇ ବାଟେ ବି ଅଛି ଯେ ରାସ୍ତା, ଗାଡ଼ି ନି। ହେନ୍ତା କେଁ? ଓ, ଇ ସିଧା ରାସ୍ତା ଗଲେ ହେବା? ସିଧା ରାସ୍ତା। ହଁ। ସିଧା ରାସ୍ତା ଏନେ ଘରଟେ ଅଛେ ଦେଖବେ। ହଁ। ସେ ଘର ଦେଇକରି ଯିବେ ବୋଲେ ଆମ୍ବୁରି ପଡ଼ବା। ଏନେ ନାଲିକେ ଦେଇଗଲେ ତିନିଟା ପଥର ମାନେ। ଆଗ କେନ୍ ଏଇଟା? ପଲସଦା। ପଲସଦା। ଟେଙ୍ଗରା ପଥର ତ ନା ଏନା କହିଲେ ହଉ ବବା ଘରେ। ତାପରେ ଆମେ ଇନୁ ଯିମା ଟେଙ୍ଗରା ପଥର। ରାସ୍ତା ଟିକେ କେନ୍ତା ଦେଖ। ଆସ, ଟିକେ ଦେଖି ଆସ, ଆସ। ରହ, ରହ, ଟିକେ ଗାଡ଼ି ସାଇଡ୍ କରିଛି। ହଁ, ହେଲା। ତ ବର୍ତ୍ତମାନ ମୁଇଁ ପହଞ୍ଚି ଯାଇଛେଁ ଆଉ ଗାଁ ଭିତରେ ଭାଇ, ଗାଁ ଭିତରେ। ହେଲା କେଁ? ଆମେ ଚାଲ ଚାଲ ଯୁଛୁଁ ଇହାଦେ, ଆଉ ଟେଙ୍ଗରା ପଥର ବୋଲବାଟା ଇଟା ଏ, ଯେନ୍ ଇନର୍ ପଖାନି ଗାଁ ବାଲେ ପୂଜା ବି ନ କରଛନ୍। ଏଇ ଦେଖ, ଯାଉଛୁଁ। ଫାଇନାଲି ଆମେ ପହଞ୍ଚି ଗଲୁ ଟେଙ୍ଗରା ପଥର ଗାଁକେ। ଆଉ ଗାଁନ ଆସିକରି ମୁଇଁ ସେ ଜାଗାକେ ପଲେଇ ଆଇନ। ଗୁଟେ ଏନ୍ତା ଚାଲବାର୍ ପଡ଼୍ସି ଖଣ୍ଡେ ଦୂର, ଗୁଟେ ଡୁଲି ଡେଗି କରି ଚାଲବାର୍ ପଡ଼୍ସି ଟିକେ। ଆଉ ଚାଲଲା ପରେ ଯାଇ ଅଛେ ଆମର୍ ଇଟା। ଆଉ ଚାଲ, ଆମେ ଯାଉଛୁଁ, ଆଉ ଗାଁର ଗୁଟେ କାକା ସାଙ୍ଗେ ଯାଉଛୁଁ, ଦେଖମା ଏ ପଥର ମତେ ଟିକେ କହେବେ, ଏ ପଥର କେନ୍ତା କେନ୍ତା କରି ରଖଲେ, କେନ୍ତା ହେଇଥିଲା, ଆଉ କେନ୍ତା କେନ୍ତା ପୂଜା ପାଠ କରଛନ୍ ଯେ ସବୁ ଟିକେ କହାବେ। ହେଇ ଦେଖ, ପଛକେ କରିଛେ। ଆଉ ବର୍ତ୍ତମାନ ଦେଖ, ଇଏ କାଣା ଗୁଟେ ଲିଖା ହେଇଛେ। ଭାଇ, ପଥର ଭାଇ, ପୁରା ପଥର ବେଲେ ପଥର ଥୁଆ ହେଇଛେ ଦେଖ। ଫାଷ୍ଟ ଇଠାନ୍କେ ଆଇଥିଲେ ବି କେତେ ଲୋକ୍ ଦେଖି ଭାଇ। ଓ ବାଟେ ଦେଖ, ବାଇକ୍‌କେ ରଖିଦେଇଛୁଁ ଯେହେନ ବାଇକ୍ ନ, ତେତେଲ୍ ତଲ୍ ନ, ଆଉ ଚାଲବାର୍ ପଡ଼୍ସି ଏତ୍କି ଦୂର୍ ଟିକେ। ବହୁତ ଭଲ୍ ଜାଗା ଏ। ଦେଖ ଭାଇ, ଇନ କାଠ ବି ଗଦା ହେଇଛେ, ତାହେଲେ କିଏ ଗଦେଇଛେ। ଆଉ ପଥର ଭାଇ ଦେଖ। ଆଚ୍ଛା, ଏ ସବୁ ବୁଢ଼ା ଏନ୍ତା ମାନେ ଇଟା ତାର୍ ମାନେ ସମାଜ ଗୁଟେ ଗୁଟେ ରହିଯାଇଛେ ବୋଲଛନ୍। ଆଚ୍ଛା। ହଉ, ଦେଖ, ହଏ, କେଶ ଯେନ୍ତା ଥିସି କି, ଏ ପଥର ବି ହେନ୍ତା ଅଛେ। ଭାଇ, ଦେଖ, ଆଉ କିଛି କିଛି ଇନ ଲିଖା ହେଇଛେ ବି ପଥର ମାନକୁ। ଓ ତ ଭାଇ, ପୁରା ସବୁ ଲିଖା ହେଇଛେ। ଚାଲ ଭାଇ, ଇଟା ଦେଖ, ଫେର୍ ଗୁଟେ କୁର୍ଚି ବାଗିର୍ ଅଛେ ପୁରା। ସେ କୁର୍ଚି ବାଗି ଦିଖୁଛେ, ବସଲେ ବି ଇଦି ହେବା ହେନ୍ତା। ଭାଇ ଦେଖ ଭାଇ, କେତେ ଉପରେ ପୁରା ଅଛେ। ପୁରା ପଥର, ପଥର ଏନ, ପଥରେ କରାହେଇଛେ। ହଁ। ଇଟା ଦେଖ, ପଥର ଯେନ୍ଟା କି ଆମେ ଘରୁ ଦେଖବାର୍‌କେ କୋସିସ୍ କରିଥିଲା, ପଖନ୍ ଆସିଗଲା ଇଟା ଦେଖ। ଆଉ ଇଟା କି যাব ତିନ୍ ତିନ୍‌ଟା ପଖନ୍ ରଖା ହେଇଛେ ଯେ ଉପରେ। ଏ କାଁ ହେଲେ କିଏ ରଖିଥିବା ଇଟାକେ? ବଡ଼ି ବହୁତ ବଡ଼ ଅଛେ ଭାଇ। ପୁରା ଫଟୋ ଦି ଦେଖ, ତୁମକୁ ଦେଖେଇ ଦେଉଛେଁ। କେଡ଼େ କେଡ଼େ ବଡ଼ ଅଛେ ଭାଇ ଦେଖ। ବିଶ୍ୱାସ ନି ହେବାର ଭାଇ, ଏତ୍କି ଏତ୍କି ବଡ଼ଟା ଥିଲା ଇନ ବୋଲିକରି। ଆଉ ମୁଇଁ ତ ଶୁନିଥିନି, ମୁଇଁ ତ ଭାଇ ଶୁନିଥିନି, ଆଉ ନି ଦେଖିଥିତା, ବୋଇଲେ ଯେସି ଦେଖିବି ଲେମି ବୋଇଲି, ଆଉ ତୁମକୁ ମୋରକୁ ଦେଖେଇ ବି ଲାନମି ବୋଇଲି, ବହୁତ ଭଲ୍ ଲାଗୁଛେ ଆସିକରି ଜାଗାକେ। ଆଉ ପଥର ମାନକୁ ଯେନ୍ଟା ଦେଖ ଭାଇ, ଇଟା ଗୁଟେ ମୁଡ୍ ବୋଲଛନ୍। ଆଉ ତାକୁ ଟିକେ ମୋର୍ ସାଙ୍ଗେ ଯୋଗାଯୋଗ ଅଛନ୍, ଗାଁର କାକା ଗୁଟେ, ତାହାକୁ ଟିକେ ପଚରାମା ଚାଲ। ଆଉ ପୂଜା କଲେ ବି ଚାଲ। ତାପରେ ପଚରାମି ମୋର୍ ନାଁ, ତମର ନାଁ କାଁ? ମୋର୍ ନାଁ ଗୌରବ ବରିହା। ତମର ନାଁ ଗୌରବ ବରିହା। ଇଠାକେ ତମର ଜାଗା କେନ୍ ଗାଁ କି? ଟେଙ୍ଗରା ପଥର। ଟେଙ୍ଗରା ପଥର। ଇ ଏଡ଼େ ବଡ଼ ବଡ଼ଟା ଇଟା ପଥର ଟେକିଛନ୍ ଯେ, କିଏ ଟେକିଛେ ବୋଲି? ଇଟା ଆମେ ମାନେ ବି ତ ନି କହି, ବୁଢ଼ା ମାନେ ଥିଲେ ଯେ କହୁଛନ୍, ବୋଇଲେ ତାର୍ ମାନେ ଭୀମ୍ ଇ ବାଟେ ଗଲେ କି ନି ହରିଶଙ୍କର। ହରିଶଙ୍କର। ହରିଶଙ୍କର ଗଲେ ବୋଇଲେ ତାର୍ ମାନେ ଇନ ଲଦୁଥିଲେ। ଆଚ୍ଛା। ଆଉ ଏ ପଥର ଲଦୁଥିଲେ ପରେ ଆଉ ତାର୍ ମାନେ ତାକର୍ ଭାବଟା ଚାହା ପାଏନ୍ କି ବାସି ଆନି ଦଉଥିଲେ। ଆଚ୍ଛା। ଆଉ ତାର୍ ପରେ ଅଲୱାନ୍ ହେଇକରି ଯେତେବେଲେ ଲଦୁଥିଲେ, ହଁ। ତାର୍ ପରେ ଉଭି ଗଲେ ପରେ ଇନ। ହଁ। ବୋଇଲେ ଇଟା ତ ଆମେ ରଖୁଥିଲେ। ହଁ, ଏଥି ଆର୍ କେତେ ଟେଙ୍ଗରି ଥିତେ ଯେ କିଏ ଜାନେ। କିଏ ଜାନେ। ସେତ୍କି, ହଁ। ତିନିଟା ରଖା ହେଇଛେ ନି? ହଁ, ତିନିଟା ଅଛି। ଆଉ ଏଇଟା ଗୋଟେ ଚିହ୍ନ ଥିବା। ଏଇଟା ବୋଇଲେ ଆମେ ତାର୍ ମାନେ ମାନବାର୍ ହିସାବେ ଭୀମ୍ ମୁଡ୍ ଇନ ଇଟା ହେଇଛନ୍ ବୋଲିକି ତାର୍ ମୁଡେ ଇଟା ପୂଜା କରାହେସି ଆଉ ଖର୍ସି ଟିକେ ଆମେ ଖାପି ଦେସୁଁ। ମୁଇଁ ଦେଖିଛେଁ କି ତାର୍ ମାନେ ଇନ୍ଦର୍ ପୂଜା ବୋଲି ତାର୍ ମାନେ ପୂଜା ହେସି। ହଁ। ଇନ୍ଦ୍ର କି? ହଁ, ଇନ୍ଦ୍ର କି, ହଁ। ଇନ ମଦ ପାନ୍ ଗଞ୍ଜେଇ ଫଞ୍ଜେଇ ବି ନାଇଁ କେଁ? ନା। ପୂଜା ନଡ଼ିଆ, ନଡ଼ିଆ, ସେନ୍ଦୁର ସୁନ୍ଦରା ଏନ୍ତା ଚଲସି। ହେନ୍ତା କେଁ? ହଁ। କେନ ଗୁଟେ ମୁଇଁ ଦେଖିଥିଲି ତ, ବୋଇଲେ। ହଁ, ହୁମ ଯାଗ ଘି ଘୁଆ ପୁଡ଼ାସୁଁ, ବଜା ଗଜା କରି କରି। ଇଠାନ୍‌କେ କେନ୍ତା ଲୋକ୍ ମାନେ ଆଏସନ୍ ଦେଖି ଇଠାନ୍‌କେ? ହଁ, ଯେତ୍କି ବହୁତ ଲୋକ୍ ଆଏସନ୍। ମାସ ହେସି? ଏଇଟା ଆମର୍ ନୂଆଖାଇ ପରେ, ଆଗୁ କେନ୍ ବର୍ଷେ ଆଗୁ ହେସି, କେନ୍ ବର୍ଷେ ପରେ ହେସି। ହେନ୍ତା କେଁ? ହଁ। ବୋଇଲେ ନୂଆଖାଇ ପଖାପାଖି? ହଁ, ନୂଆଖାଇ ପଖାପାଖି। ଆଚ୍ଛା। The current time is 11. ଓ ଭାଇ ଦେଖ, ଏଇଟା ପଥର ପୁରା ପାଖକେ ପଳେଇ ଆଇଛେଁ ମୁଇଁ। ଏଇଟା ପୂଜା କରା ହଉଛେ ବି ଦେଖ। ଆଉ ପୂଜା କେନ୍ ତ୍ରିଶୂଳ? ଆଚ୍ଛା, ଏଇନ ତ୍ରିଶୂଳ ବି ଅଛେ। ମୁଇଁ ତ ଟିକେ ଦେଖିନି ବାବା କେନ ଅଛେ ଯେ। ହଁ, ଚେହେରା ଦିଖିଲା। ମତେ ଟିକେ ବାତା ଦିଖୁଛେ, ତମକୁ ଦିଖୁଛେ କି ନି କହି ନି ପାରେ। ଚେହେରା ଭାଇ ଦେଖ, ଏଇଟା ଯେ ତିନିଟା ଏଇଟା ଅଛେ। ତମକୁ ଜୁମ୍ କରି କରି ଦେଖେଇଦେମି। ଆଉ ଇନ ପୂଜା କରସନ୍ ଯେ ତ୍ରିଶୂଳ ଇଟା ସବୁ ସଫା ଅଛି, ନୂଆଖାଇକେ ଏସନ୍ ପୂଜା କରସନ୍। ଭାଇ, ପଥର ଦେଖ ଭାଇ, ପଡ଼ିଗଲେ ଜୀବନ ଯିବା। ବାବା ମାନେ ପଛଆଡ଼େ ରହିସି, ତ ବାବା ମଠ ଟିକେ ପହଲା ଦେଖିଦଉଁ ବେଲେ ଇତାର ସେଇଠିରୁ ଟିକେ ପଛକେ ଅଛେ ତଲ ଯୋଉ। ଭାଇ, ମତେ ଆସିକରି ଇ ଜାଗାରେ ବହୁତ ଭଲ ଲାଗଲା। ଏଡ଼େ ଏଡ଼େ ପଥର ଅଛେ କି ଭାଇ, କହେଲେ ତମକୁ ନି ସରେ, ଟେଙ୍ଗରା ପଥର ଯେନ୍ଟା କି କାଁଦି। ଓ ଭୀମ ଇଦି ଗଲା ବାଟେ ପରେ ଲଦି ଦେଇଥିଲା। ଆଉ ତାକର ବହୁକେ ତାକର କିଏ ଗୁଟେ ଆସଲା ବେଲକେ ତାକର ଭେବ ଆସିଗଲେ, ଦେଖିଦେଲେ ବୋଇଲେ ପ୍ୟାଣ୍ଟ ସାର୍ଟ କପଡ଼ା ଦିହେଁ ଶରୀରରେ ନି ଥାଇ ଦେଖିଦେଲେ, ଉଭି ଯାଇଥିଲେ। ସେ ଜାଗାରୁ ହେଟା ପଥରଟା ହେନ୍ତା ରହିଯାଇଥିଲା ଭାଇ। ଆଉ ଆମକୁ ଟିକେ ହନା ଯିବାର ପଡୁଛି। ଭାଇ ଦେଖ, ଓ କେନ୍ତା ଅଛି ପଥର ସବୁ। ଆମକୁ ଏନ୍ତା ଯିବାର ପଡ଼ବା ତଲକେ ଟିକେ। ହେନ୍ତା କେଁ? ଓ, ପେନ୍ ପେଲା ଧସି ଯାସି ଭାଇ ରେ। କେଁ ଗୁମ୍ଫା ଇଟା? ଭାଇ ଦେଖ, ଇଟା ଗୁଟେ ସରି ମାଓବାଦୀ ପୁରା ରହେବେ ପଖଣ୍ଡି। କେନ୍ତା ଜାଗାଟେ ପୁରା, ଓ କରଚା ଦିଆ ହେଇଛେ ଭାଇ ଇଟା। ଆଉ ଏନ୍ତା ଅଛେ ପୁରା। ଦେଖ, ପଥର ପୁରା କ୍ୱାଲିଟି ହିସାବେ ଅଛେ ଭାଇ। କେବେ ଯାବାର ପଖଣ୍ଡ ବଢ଼େଇଟା ଗୁଟେ। ହଉ, ଇଆଡ଼କେ ଦେଖ, ପଖଣ୍ଡ ମାନେ ଅଧା ଫାଟି କରି ହତା ହେଇଗଲାନ, ଇ ପଖଣ୍ଡ ଜାକିଛେ। ଆଉ ଅଷାଢ଼ ମାସ ହେବାର ଟିକେ ଯେନ୍ ଡର ହେ ଫିର୍, ଆଉ କାଁ କି କେତେବେଲେ କେନ୍ କଥା, କେତେ ଟନ୍ ଥିବା ଏଇଟା ଭାଇ, କେତେ ବଡ଼ ଅଛେ ଦେଖ। ଏଟାକେ ଓଜନ କଲେ ଟ୍ରକ୍ ଦି। ଦେଖ ଭାଇ, କେଡ଼େ ପଖଣ୍ଡ ଯେ। ଆଉ ବାଟ ଅଛେ ଯେ, ଆଁ? ଭୀମ ମହୁଲ ନାଇଁ ଭାଜିଥିଲେ କେଁ? ମହୁଲ? ହଁ, ପୂର୍ବେ। ହଁ। ସେ ଡାଙ୍ଗ ବି ଅଛେ। କେନ୍ ଅଛେ? ସେ ପିଠେ। ସେ ପିଠେ? ହଁ। ବୋଇଲେ ଆମେ ସେ ଯେନ୍ ଆଡ଼େ ଥିଲା? ହଁ। କେନ୍ ଆଡ଼େ ଫେର୍ ଯିମା? ହେଦି ଯିମା? ହେଦି ଗଲେ ବି ହବା, ହେଦି ଗଲେ ବି ହବା। ଭାରେ ଦେଖେଇ ଦେବାର। ହଁ, ଚାଲ, ହଁ। ହଁ, ଭାଇ, ବୋଇଲେ ଆମେ ଫେର୍ ଯାଉଛୁ କି ସେନ ଭୀମ ମହୁଲ ଭାଜିଥିଲା, ହେ ଜାଗା ବି ଟିକେ ଦେଖିଦେମା। ଡାଙ୍ଗ ବୋଲସନ୍ ପରେ, ମହୁଲ ଭଜା କରୁଥିଲେ ଆଗ ପରେ, ଭାଜୁଥିଲେ, ହେଟା ବି ଦେଖିଦେମା। ଭାଇ, ପଖଣ୍ଡ ବହୁତ ବଡ଼ ବଡ଼ ଅଛେ ଭାଇ, ନ ଗୁଟେ ଗୁଟେ ଗଲା କୁଇଣ୍ଟଲ କୁଇଣ୍ଟଲ ହେବା, ଟନ୍ ଟନ୍ ହେଇଯିବା ପୁରା, ହେତେ ହେତେ ଅଛେ। ଆଉ ଭାଇ, ମୁଇଁ ପଦନପୁର ନୁ ଆଇଲା ବେଲେ ଭାଇ, ସାର୍ଟ ଗୁଟେ ଘିନି ଦେଖ, 200 ଟଙ୍କା ଘିନି, ଭଲ୍ ଲାଗଲା ମତେ। ଓ ଚାଲ ଆଗକେ ଯାଉଁ କି କେନ ମହୁଲ ଭାଜିଥିଲେ ହେଟା ଦେଖମା, ଆରୁ ଯିମା ଫେର୍ ଉଠାଇନ ଫେର୍ ଆଉ ଜିନିଷ୍ ଦେଖମା ତାର୍। ଭାଇ, ଆମେ ଯେନ୍ ଜାଗା ବେଲେ ଯେନ୍ ମୂଲ୍ କରିଥିଲୁ, ସେ ଜାଗା ଫେର୍ ଆସିଛୁଁ, ଆଉ ଦେଖମୁ ସେ ମହୁଲ ଭଜା କେନ। ଗଲା ବେଲେ ନି ଦେଖିନ, ଶୋ ନି କରିପାରେ, ଇହାଦେ ଦେଖାବେ। ଭାଇ, ବହୁତ ଖରା ବେଲ୍ ହେଇଗଲା ନା। ବର୍ତ୍ତମାନ ଠାନେକେ ପଳେଇ ଆସିଛୁଁ କି ଖଏନା ଡାଙ୍ଗ କାଣା ବେଲେ? ହଁ, ଖଏନା ଡାଙ୍ଗ। ଖଏନା ଡାଙ୍ଗ। ହେନ୍ତା ଡାଙ୍ଗଟେ ଅଛେ, ଚାଲ ତମକୁ ଦେଖେଇ ଦଉଛେଁ। ତ ଭାଇ, ଯେନ୍ଟା କି ପଛଆଡ଼େ ଧରବାଟା ବେଲେ ଅଛେ, ତମକୁ ଜୁମ୍ କରି ଦେଖେଇ ଦଉଛେଁ, ଖରା ଲାଗି ଟିକେ ନି ଦିଖେ। ଓ ଦେଖ ଭାଇ, ପୁରା ଡାଙ୍ଗ ହେ, ପୁରା ତଲେ ଧରବାଟା ଅଛେ, ଆରୁ ଉପର କେନ୍ତା ଟିକେ ସେତକା ହେଇକରି ଅଛେ। ମୋର ପାତିଆ ବାଇର ଅଛେ ଭାଇ, ଦେଖ ତମକୁ। ମୁଇଁ ଟିକେ ତଲକେ ଯାଇ ପାରଥିଲେ ଠିକ୍ ହେଇତା, ବାକି ଯେନ୍ତା ବାଟ ହେଇଛେ ଯେ ଅଡୁଆଟେ, ସେ ଚେରାଆଡ଼େ ଯାଇ ହେବା କେ। ଓ ଦେଖ ଭାଇ, ସିନ୍। ବର୍ତ୍ତମାନ ମୁଇଁ ଡାଙ୍ଗକେ ଦେଖେଇ ଦେଇছি ତଲ୍ ଆଡ଼ୁ, ବୋଇଲେ ଆଉ ଠାନେ ନ ଅଛେ ଦେଖାବାର ଜିନିଷ୍, ତ ଡାଙ୍ଗକେ ଏତ୍କି ଦେଖ। ଆଉ ଠାନେକେ ଯାଉଛନ୍, ଆଉ ଯେନ୍ଟାକି ତାକର୍ ଭୀମର ତାକର୍ ହତା ଆସିଥିଲେ ବେଲକେ ଇନ ତାକର୍ ଚିହ୍ନା ଚୁହ୍ନି ଟିକେ ଦେଖମା। ଏଇଟା ବାଟେ। ତମେ ଝିଅ ପିଲାର ଯେନ୍ଟା କି ଶରୀର ବାଗିର ଅଛେ, ପୁରା ଶରୀର ବାଗିର ଅଛେ। ଦେଖ ଭାଇ, ଇଟା ଇଏ ପୁରା ପଖଣ୍ଡଟା ପୁରା ତାକର୍ ପୁରା ଶରୀର ବାଗି ଦିଖୁଛେ ଆମର ଇନୁ ଦେଖଲେ ସତରେ। ଭାଇ ସାହେବ, ଦେଖ ପୁରା ତମେ ପାଖକୁ ବି ଗଲେ ଦେଖିପାରୁଥିବ ତମେ। ଆଉ ଯେନ୍ଟା କି ଆମେ କହେଲେ, ଜାଗା ମାନେ ଅଛେ ତାର୍ ଅନେକ ଦେଖବାର୍ କେ, ଆଉ ବହୁତ ଖରାପ ବି ହଉଛେ ଭାଇ। ଆଉ ଇଆଡ଼େ ଯେନ୍ ଯେନ୍ଟା ଅଛେ ଦେଖିଦଉଁ ଟିକେ ଟିକେ ଆଉ ସବୁକେ। ମେନ୍ ମେନ୍ଟା। ଆଉ ପଖଣ୍ଡ ତ ଭାଇ ସେଟା ରହିଗଲା ଆମରଟା। ଦେଖ, ପଖଣ୍ଡ ବି ବହୁତ ଖତରା ହିସାବେ ଅଛେ। ଆଉ ଆମେ ତ ଇଟା ପୁରା ଝିଅ ପିଲାରଟା ପୁରା ଥୁଇ ହେଇଛେ। ତାକର୍ କାଣା କି ତାକର୍ ଭେବ ଯେନ୍ଟା କି ଆସିଥିଲେ ବେଲକି ପଥର ହେଇଯାଇଥିଲେ, ଆଉ ସେମାନେ ଉଭି ଯାଇଥିଲେ ପଖଣ୍ଡକେ ଡେରି କରି। ଭାଇ ଦେଖ ପୁରା। ଫେର୍ ଆମର ତ ଦେଖିଦେଲା ଯେନ୍ ଯେନ୍ଟା ଦେଖବାର୍ କଥା, ଆଉ ଟେଙ୍ଗରା ପଥର, ଟେଙ୍ଗରା ପଖଣ୍ଡ ବି ଦେଖିଦେନା, ଆଉ ଭାଇ, ବହୁତ ବି ଖରା କରିଛେ, ଆଉର୍ ଇନୁ ମୁଇଁ ଟିକେ ଗୋଏଖ ହେମି, ତାମାନେ ପଥର ଭାଇ, ଆଉ ସଞ୍ଜ ମାନେ ବି ଦେଖ, ପୁରା ଯେନ୍ ଯେନ୍ ସଞ୍ଜରେ ସେଟା ଅଛେ। ଆରେ କେଶ ବାଗିର୍ ପହଣ୍ଡ, ପୁରା କେଶ ବାଗିର୍ ଅଛେ ନା ଭାଇ, ତମେ କାଁ କରମି, ପୁରା କେଶ ବାଗିର୍ ଅଛେ, ତମକୁ ଦେଖେଇ, ପୁରା ପହଣ୍ଡ ପୁରା କେଶ ବାଗିର୍ ଅଛେ। ହଉ, ହଉ। ତରିବା ବସଲେ ବି ତ, ତମେ କହୁଛ। ଆଉ ଯେନ୍ ମାନେ ବି ଆସ, ଇ ଜାଗାକେ ଆସନ୍, ଆଉ ଇଟା ନାଁ ନୁଇଁ, ତାକର୍ ମାନେ ନାଁ ମାନେ ଲିଖି ଲୁଖା କରି ନୁଇଁ ଯାଏସନ୍। ଯେନ୍ ମାନେ ଇଠାନ୍କେ ଯାତ୍ରା ଦେଖି ଆଏସନ୍, କାଣା କି ନୂଆଖାଇ ଦିନର୍ ଯାତ୍ରା ହେ, ତ ଯାତ୍ରା ଦେଖିସନ୍। ଇଟା ସାପ୍ ଦେଖ ଭାଇ, ପୁରା ଦେଖ ସାପ୍ ବାଗିର୍ ଅଛେ ନାଇଁ। ଇଟା ସାପ୍ ପଖନ୍ ହେଇଯାଇଛେ ବୋଲସନ୍। ଦେଖ, ଇଟା ତାର୍ ମୁଡ୍ ଏ, ଆଉ ଦେଖ ପୁରା ସାପ୍ ବାଗିର୍ ଅଛେ ଭାଇ। ପଖନ୍ଟା ଭାଇ କେତେ ଅଛେ ଦେଖ। ଦେଖ ଏନ୍ତା ଅମରେ ଯାଇଛେ କି ତାମେ ଆଗରେ ବି ନଉଛନ୍ ଦେଖ। ଆଉ ବରଗଡ଼ରେ ବିକ୍ରି ହେସି। ଦେଖ, ଇଟା ସେ ପୂଜା, କାଁ ପୂଜା କି? ବର୍ତ, ସାବିତ୍ରୀ ବର୍ତ ନି? ହଁ। ପାକେଲ୍ କି ଆକେଲ୍ ଏଇଟା? ଆକେଲ୍। ଆକେଲ୍ ନି? ହଁ। ଦେଖ କେନ୍ତା ଫଲ୍ ଯେ, କେତେ ସୁନ୍ଦର ଦିଖୁଛେ। ହଉ, ଇଟା ବରଗଡ଼କେ ପଠାବ ବସ୍ ଦି? ହଁ, ବସ୍। ବସ୍ରେ ପଠାବ ନି? କେତେ ଲେଖା ଇଟା ବିକଛ? ଇଟା 80 ଟଙ୍କା। 80 ଟଙ୍କା? ହଁ। ଇଆଡ଼େ ଏତ୍କି କେଜେ ହଉଥିବା? ହଁ। କେଜେକେ 80 ଟଙ୍କା ନି? ହଁ, ହଁ। ସବୁ ଫଲ୍ 21ଟା। 21ଟା ପୁରା, 21 ପ୍ରକାର ଫଲ୍ ଦେଇ ପୂଜା କରଛନ୍ ନି? ହଁ। ହଁ। ହଉ, ଠିକ୍ ଅଛେ, ଆମେ ଭାଇ ବାହାରୁ ଜଲ୍ଦି, ଆଉ ଆମେ ସେ ଜାଗାକେ ଯିମା, ଯେନ କି 40-50 ଏକର ଚାଷ୍ ହେଇଛେ। ଚାଲ। ଇ ଗାଁରେ ଆଉ ଗୁଟେ ଯେ ଅଛେ କି 100 ଏକର ଜମି ଚାଷ୍ କରାହେଇଛେ, ଯୋଉ ହେ 100 ଏକର ଜମିକେ ଦେଖମା ଯେ ମୁଇଁ କାଣା ଭାବୁଛେଁ କି ଇ ଜାଗାଟା ଯେନ୍ଟା ବି ମୁଇଁ ଭିଡ଼ିଓ ବନେଇଛେଁ, ଇଟାକେ ଇନ ବନ୍ଦ କରମି, ହେନଟା ଫେର୍ ଗୁଟେ ବନାମି। ଚାଲ, ମିଲୁଛେ କିଛି ନେକ୍ସଟ ଭିଡ଼ିଓ ମେଁ, ତବ ତକ୍ କେ ଲିଏ ବାଏ ବାଏ, ଜୟ ମା ଲକ୍ଷ୍ମୀ।